ହ୍ୟାଲୋ ଫ୍ରେଣ୍ଡସ୍, କାଣା ଆପଣମାନେ କେବେ ସାରୁ ଝୋଲ୍ ଖାଇଛନ୍ କେଁ? ଯଦି ନାଇଁ ଖାଇ ବେଲେ ଇ ରେସିପିଟା ଜରୁର ବନାବେ। ପିଆଜ, ଲେସୁନ, ଅଦା, ଶୁଖା ମିର୍ଚା, ଜିରା, ସୁରଷୋର ଗୁଟେ ଫାଇନ୍ ମସଲା ବଟାଟେ ରେଡି କରବେ। ଆଉ ଗ୍ୟାସ୍ ଜଲେଇ କରି କଢ଼େଇ ବସାବେ। ସୁରଷୋ ତେଲକେ ପକେଇ କରି କୁହୁଲେଇ ଦେବେ। ହେଣୁଆକେ ଲାଲ କରି ଭାଜି ନେବେ। ଦେଖବେ ଗୁଟେ ମସ୍ତ ବାସ୍ନାଟେ ହେବା। ତାର୍ ଉପରେ ଟମାଟର ଭାଜି କରି ଲାଲ କରବେ ଆଉ ସୁରଷୋ ବଟା ମସଲା ଦେଇକରି ଭାଜବେ। ମସଲାନୁ ତେଲ ଅଲଗା ହେବାର୍ ତକ୍, ବେଶୀ ନାଇଁ ଭାଜବେ, ନାହେଲେ ପିତା ଲାଗଲେ ମୋର୍ ଦୋଷ ନୁହେଁ। ନୁନ୍ ହଲଦୀ ଦେଇକରି ମିଶେଇ ସାରଲେ ସିଝେଇ କରି ରଖିଥିବାର ସାରୁକେ ଦେଇଦେବେ ଆଉ କଷି ଆନବେ ପୁରା ମସଲା ସାଙ୍ଗେ ପାଏନ୍ 2 ଗ୍ଲାସ୍ ଦେଇକରି। ଫୁଟେଇ ଦେବେ 2-4 ମିନିଟ୍ ବେଲେ ରେଡି ହେଇଯିବା ଗରମା ଗରମ ସାରୁ ଝୋଲ୍। ବୁଆରେ, ଏଖେନ୍ ତ ଥାଲେ ଭାତ୍ ସୁରକି ଯିବା। ଆପଣମାନେ ବି ବନଉନ୍ ଆଉ ଭାତ୍ ସାଙ୍ଗେ ହାପ୍ରି ହାପ୍ରି ଖାଉନ୍। ତାର୍ ସାଙ୍ଗେ ଚ୍ୟାନେଲକେ ବି ସବସ୍କ୍ରାଇବ କରିଦଉନ୍। ଧନ୍ୟବାଦ।